ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ଖାସ୍ତା ନିମକିର ରେସିପି। ଇଭିନିଂ ସମୟରେ ଆପଣମାନେ ଚା ସାଙ୍ଗେ ନିମକିର ରେସିପି ବନେଇକି ଏନ୍ଜୟ କରିପାରବେ। ଆଶା କରବି ଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେବା। ତ ଆପଣମାନେ କେନ୍ତା ଇଜିଲି ଘରେ ଆପଣମାନେ ନିମକି ବନେଇ ପାରବେ, ଟିକେ ମିଠା ଟିକେ ଲୁଣି, ଦୁଇ ପ୍ରକାର ଖାସ୍ତା ନିମକିର ଇ ରେସିପି। ତ ଏନ୍ତା ଆପଣମାନେ ବି ଖାସ୍ତା ନିମକି ବନେଇକି ଇଭିନିଂ ସମୟରେ ଚା ସାଙ୍ଗେ ଏନ୍ଜୟ କରବାକେ ଯଦି ଚାହୁଁଛନ୍, ତାହେଲେ ଆପଣମାନେ ବିନା ସ୍କିପ୍ କରିକି ଭିଡ଼ିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଉ ଇ ପ୍ରୋସେସରେ ଆପଣମାନେ ବି ନିମକିର ରେସିପି ବନେଇକି ଟେଷ୍ଟ କରବେ। ଆଶା କରବି ଆଜିର ଇ ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେବା। ଆଜିର ଇ ରେସିପି ଆପଣମାନକେ ଟିକେ ବି ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ତ ଚାଲୁନ୍, ଏବେ ଡେରି ନାଇଁ କରିକି ଆଜିର ଦୁଇ ପ୍ରକାର ଖାସ୍ତା ନିମକିର ରେସିପି ଷ୍ଟାର୍ଟ କର୍ମା। ତ ଇନେ ମୁଇଁ ଗୁଟେ ବଡ଼ ସାଇଜର ପ୍ଲେଟ୍ ନେଇଯାଇଛେଁ। ଆପଣମାନେ ବି ଏନ୍ତା ଟିକେ ବଡ଼ ସାଇଜର ପ୍ଲେଟ୍ ନେଇଯିବେ, ଯେନ୍ତା କି ସବୁ ଜିନିଷ୍ ଇନେ ଆଡ଼୍ କରିକି ମିକ୍ସ କରବାର୍କେ ଆପଣମାନକେ ଇଜି ହେବା। ତ ପ୍ଲେଟ୍ରେ ମୁଇଁ ଦେଇ ଦଉଛେଁ 3 କପ୍ ପାଖାପାଖି ମଇଦା। ମୁଇଁ ଇନେ ମଇଦା ୟୁଜ୍ କରୁଛେଁ, ଆପଣମାନେ ଚାହିଁଲେ ଅଟାରେ ବି ଇ ନିମକି ଆପଣମାନେ ବନେଇ ପାରବେ। ତ 3 କପ୍ ପାଖାପାଖି ମୁଇଁ ମଇଦା ଦେଇ ଦେଇଛେଁ। ମଇଦା ଦେଇ ସାରଲା ପରେ ଇନେ ମୁଇଁ ଦେଇ ଦଉଛେଁ ସ୍ୱାଦ ଅନୁସାରେ ନୁନ୍। ତ ନୁନ୍ ଟିକେ ଆପଣମାନେ ବି ଦେଇଦେବେ। ନୁନ୍ ଦେଇ ସାରଲା ପରେ 3ରୁ 4 ପିଞ୍ଚ ପାଖାପାଖି ଇନେ ମୁଇଁ ଦେଇ ଦଉଛେଁ ଆଜୱାଇନ୍। ତ ଆଜୱାଇନ୍କେ ଆପଣମାନେ ଟିକେ ହାତ ସାହାଯ୍ୟରେ ଟିକେ ଘଷି ଦେବେ, ଘଷିକି ଆଡ଼୍ କରିଦେବେ। ଆଜୱାଇନ୍ ଦେଇ ସାରଲା ପରେ ଇନେ ମୁଇଁ କାଲୁଞ୍ଜି ଦେଇ ଦଉଛେଁ, ଅଧା ଚାମଚରୁ ଟିକେ କମ୍। ନିମକିରେ ଆପଣମାନେ ବି କାଲୁଞ୍ଜି ଆଡ଼୍ କରବେ, ଦେଖବାର୍ ଲାଗି ବହୁତ ହି ସୁନ୍ଦର ଦେଖାଯିବା ଆଉ ଖାଇବାର୍ ଲାଗି ବି ବଢ଼ିଆ ଲାଗ୍ବା। ତ କାଲୁଞ୍ଜି ଦେଇ ସାରଲା ପରେ ଇନେ ମୁଇଁ ଦେଇ ଦଉଛେଁ ପାଉଡର ଚିନି ଦେଇ ଦଉଛେଁ। ଚିନିକେ ମୁଇଁ ଟିକେ ଗ୍ରାଇଣ୍ଡ କରିକି ନେଇଯାଇଥିଲି। ତ ପାଖାପାଖି ଇନେ 3 ଚାମଚ ନେଇଯାଇଛେଁ। ତ ଗୁଣ୍ଡ ଚିନି ଦେଇ ସାରଲା ପରେ ଏବେ ଟିକେ ମୁଇଁ ସ୍ପୁନ୍ ସାହାଯ୍ୟରେ ଟିକେ ଏନ୍ତା ମିଶେଇ ଦଉଛେଁ। ମିଶେଇ ଦେଇ ସାରଲା ପରେ ଏବେ ମୁଇଁ ଇନେ ଆଡ଼୍ କରି ଦଉଛେଁ ଗରମ ଘି। ଆଉ ଘିକେ ଟିକେ ମୁଇଁ ଗରମ କରି ଦେଇଥିଲି। ତ ଇନେ 2 ଚାମଚ, ବଡ଼ ଚାମଚରେ 2 ଚାମଚ ପାଖାପାଖି ଗରମ ଘିଅ ମୁଇଁ ଆଡ଼୍ କରି ଦଉଛେଁ। ଆଉ ବିଲକୁଲ ବି ଆପଣମାନେ ହାତରେ ଟଚ୍ ନାଇଁ କରବେ, ଏନ୍ତା ଚାମଚ ସାହାଯ୍ୟରେ ଟିକେ ହାଲକାରେ ମିକ୍ସ କରିଦେବେ। ମିକ୍ସ କରିଦେଇ ସାରଲା ପରେ ଇନେ ଆଉ 2 ଚାମଚ ମୁଇଁ ତେଲ୍ ଆଡ଼୍ କରି ଦଉଛେଁ, ଗରମ ତେଲ୍। ତ ଇନେ ମୁଇଁ ନେଇଯାଇଥିଲି 2 ଚାମଚ ଘିଅ ନେଇଯାଇଥିଲି, ତାର ସାଙ୍ଗେ 2 ଚାମଚ ମୁଇଁ ଇନେ ରିଫାଇନ୍ ତେଲ୍ ନେଇଯାଇଥିଲି। ଚାହିଁଲେ ଆପଣମାନେ 4 ଚାମଚ ଆପଣମାନେ ଘିଅ ଖାଲି ୟୁଜ୍ କରିପାରବେ, ନହେଲେ ତ ଆପଣମାନେ 4 ଚାମଚ ତେଲ୍ ଖାଲି ୟୁଜ୍ କରିପାରବେ। ତ ଏବେ ଆମେ ଚାମଚ ସାହାଯ୍ୟରେ ଟିକେ ଏନ୍ତା ହାଲକାରେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଏବେ ଆମେ ହାତ ସାହାଯ୍ୟରେ ଭଲ୍ କରି ଟିକେ ମିକ୍ସ କରିଦେମା। ତ ହାତ ସାହାଯ୍ୟରେ ଏନ୍ତା ବହୁତ ଭଲ୍ କରି ମିଶେଇ ଦେବେ, ଦେଖିପାରୁଥିବେ ଆପଣମାନେ। ଏନ୍ତା ଟିକେ ଘସି ଘସିକି ମିକ୍ସ କରିଦେବେ। ଯେତେ ଭଲରେ ଆପଣମାନେ ମିଶେଇ ପାରବେ ମଇଦାକେ, ସେତେ ଖାସ୍ତା ନିମକିଟା ରେଡି ହେବା। ତ ଇନେ ଆପଣମାନକେ ମୁଇଁ ଦେଖେଇ ଦଉଛେଁ, ଦୁଇ ପାପୁଲି ସାହାଯ୍ୟରେ ବି ଏନ୍ତା ଆପଣମାନେ ମଇଦାକେ ଭଲ୍ କରି ମିଶେଇ ପାରବେ। ତ ଇନେ ବହୁତ ଭଲସେ ମୁଇଁ ମଇଦାକେ ମିଶେଇ ଦେଇଛେଁ। ମିଶେଇ ଦେଇ ସାରଲା ପରେ ଇନେ ଆପଣମାନକେ ମୁଇଁ ଦେଖେଇ ଦଉଛେଁ, ଏନ୍ତା ଯଦି ହାତରେ ଆପଣମାନେ ଯଦି ମୁଠି କରୁଥିବେ, ତାହେଲେ ଇଜିଲି ଏନ୍ତା ପୁରା ମୁଠି ହେଇକି ରହିଯାଉଥିବା, ଦେଖିପାରୁଥିବେ ଆପଣମାନେ। ତ ଆପଣମାନେ ଜାନିପାରବେ ଯେ ମଇଦାଟା ବହୁତ ଭଲ୍ କରି ମିଶି ଯାଇଛି। ତ ଚାଲୁନ୍, ଏବେ ମୁଇଁ ବହୁତ ଭଲସେ ମିଶେଇ ଦେଇଛେଁ। ମିଶେଇ ଦେଇ ସାରଲା ପରେ ଇନେ ମୁଇଁ ପାଏନ୍ ୟୁଜ୍ କରୁଛେଁ। ତ ଏକାଥରକୁ ସବୁ ପାଏନ୍ଟା ବିଲକୁଲ ବି ୟୁଜ୍ ନାଇଁ କରବେ, ଏନ୍ତା ଟିକେ ଟିକେ ପାଏନ୍ ଦେଇକି ଆପଣମାନେ ଡୋଟା ରେଡି କରବେ। ଆଉ ପୁରାପୁରି ନରମ do ready ନାଇଁ କରବେ, ଟିକେ ମିଡିୟମ ନରମ ରଖବେ। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଟିକେ ଟିକେ ପାଏନ୍ ଦେଇକି ଇନେ ମୁଇଁ ମିଡିୟମ ସଫ୍ଟ do ready କରି ଦେଇଛେଁ। ପୁରାପୁରି ସଫ୍ଟ do ready ନାଇଁ କରବେ, ଏନ୍ତା ଟିକେ ଟାଇଟ୍ ରହେବା। ତ ନିମକିଟା ବହୁତ ହି ଖାସ୍ତା ରେଡି ହେବା। ତ ଏବେ ଡୋଟା ତ ପୁରାପୁରି ରେଡି ହେଇଯାଇଛି। ଏବେ ଆମେ ଟିକେ ରେଷ୍ଟ ଲାଗି ଛାଡ଼ିଦେମା 15 ମିନିଟ୍ ପାଖାପାଖି କଭର କରିକି। ତ ଦେଖିପାରୁଥିବେ, ମୁଇଁ କଭର କରିକି ରେଷ୍ଟ ଲାଗି ଛାଡ଼ି ଦଉଛେଁ ସାଇଡ୍ କରିକି। ତ 15 ମିନିଟ୍ ପାଖାପାଖି ପରେ ଇନେ ମୁଇଁ ଆପଣମାନକେ କଭର ଖୋଲିକି ଦେଖେଇ ଦଉଛେଁ। ତ ଦେଖିପାରୁଥିବେ, ଡୋଟା ଟିକେ ସଫ୍ଟ ହେଇଯାଇଛି। ତ ଏବେ ମୁଇଁ ହାଲକା ହାତରେ ଆଉ ଟିକେ ଭଲ୍ କରି ମିଶେଇ ଦଉଛେଁ। ତ ଏନ୍ତା ଭଲସେ ମୁଇଁ ମିଶେଇ ଦେଇଛେଁ। ମିଶେଇ ଦେଇ ସାରଲା ପରେ ଏବେ ଆମେ ଏନ୍ତା ଟିକେ ବଡ଼ ସାଇଜର ଗୋଲ କରିଦେମା। ତ ଏନ୍ତା ଟିକେ ବଡ଼ ସାଇଜର ଗୋଲ କରିଦେଇଛେଁ, ଦେଖିପାରୁଥିବେ। ଏବେ ଆମେ ବେଲଣ ସାହାଯ୍ୟରେ ବେଲି ଦେମା। ତ ଇନେ ଦେଖିପାରୁଥିବେ, ମୁଇଁ ବେଲି ଦଉଛେଁ। ଏନ୍ତା ଆପଣମାନେ ବେଲି ଦେବେ। ଆଉ ମନେ ରଖିବେ, ବେଶୀ ପତଳା ବି ନାଇଁ କରବେ କି ବେଶୀ ମୋଟା ବି ନାଇଁ ରଖିବେ। ତ ଇନେ ମୁଇଁ ପୁରା ଗୋଲ କରିକି ବେଲିକି ରେଡି କରିଦେଇଛେଁ। ଆଉ ଆପଣମାନକେ ଇନେ ମୁଇଁ ଦେଖେଇ ଦଉଛେଁ। ଇନେ ଦେଖିପାରୁଥିବେ ଆପଣମାନେ ଭିଡିଓରେ, ମୁଇଁ ବେଶୀ ବି ପତଲା ନାଇଁ କରି କି ବେଶୀ ବି ମୋଟା ନାଇଁ ରଖି। ଏନ୍ତା ଆପଣମାନେ ବି ବେଲି ଦେବେ। ତ ଇନେ ମୁଇଁ ବେଲିକି ରେଡି କରିଦେଇଛେଁ। ଏବେ ଆମେ ଫାର୍ଷ୍ଟ କାଜୁ ନିମକି ରେଡି କରିଦେମା। ତ କାଜୁ ନିମକି ଆପଣମାନେ କେନ୍ତା କରବେ, ତ ଆପଣମାନକେ ଇନେ ମୁଇଁ ଦେଖେଇ ଦଉଛେଁ। ତ ବୋଟଲର କ୍ୟାପ୍ ନେଇଯିବେ, କ୍ୟାପ୍‌କେ ଭଲ୍ କରି କ୍ଲିନ୍ କରିଦେବେ। ଭଲସେ କ୍ଲିନ୍ କରିଦେଇ ସାରଲା ପରେ ଆପଣମାନେ ଫାର୍ଷ୍ଟ ଟିକେ କଟିଂ କରିଦେବେ। ଆଉ ଇ ଯେନ୍ ମୁଇଁ କାଟିକି ଦେଖଉଛେଁ ଆପଣମାନକେ, ଇଟାକେ ଆମେ ସାଇଡ୍ କରିକି ରଖିଦେମା। ତାପରେ ଯେନ୍ ଆମେ ସେକେଣ୍ଡ ଟାଇମ୍ କାଟମା, ବାସ୍ ସେଇ ନିମକି ଦେଖେଇ ଦଉଛେଁ ମୁଇଁ ଆପଣମାନକେ। ଆଉ ଇ ନିମକିର ସେପ୍‌ଟା ବହୁତ ହି ସୁନ୍ଦର ହେଇଛେ, ଦେଖିପାରୁଥିବେ ଆପଣମାନେ। କାଜୁ ନିମକି ବି କହିପାରବେ, ହାଫ୍ ମୁନ୍ ନିମକି ବି କହିପାରବେ। ଆଉ ବହୁତ ହି ବଢ଼ିଆ ସେପ୍ ହେଇଛେ। ତ ଇଆଡ଼ୁ ସାଡ଼ୁ ବିଲକୁଲ ବି ନାଇଁ କାଟବେ। ଦେଖିପାରୁଥିବେ ଭିଡିଓରେ ଆପଣମାନେ, ଗୁଟେ ଲାଇନରେ ହିଁ ଆପଣମାନେ ଫାର୍ଷ୍ଟ କାଜୁ ନିମକିଟା ଏନ୍ତା କଟିଂ କରିକି ଆପଣମାନେ ନେବେ। ତ ଇନେ ମୁଇଁ ଆପଣମାନକେ ଭିଡିଓରେ କାଟିକି ଦେଖେଇ ଦେଇଛେ। ଏନ୍ତା ସେମ୍ ପ୍ରୋସେସରେ ଆପଣମାନେ ବି ଏନ୍ତା କାଜୁ ନିମକି କଟିଂ କରିକି ରେଡି କରିଦେବେ। ତ ଇନେ ମୁଇଁ ଆପଣମାନକେ ଗୁଟେ କାଜୁ ନିମକି ଉଠେଇକି ଦେଖେଇ ଦଉଛେ। ଦେଖିପାରୁଥିବେ ଆପଣମାନେ, କେତେ ମୋଟା ରଖିଛେ ମୁଇଁ। ତ ଚାଲୁନ୍, ସବୁ କାଜୁ ନିମକି ମୁଇଁ ରେଡି କରି ଦଉଛେ କାଟିକି। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେ, ସବୁ କାଜୁ ନିମକି କାଟିକି ମୁଇଁ ରେଡି କରିଦେଇଛେ ଆଉ ସାଇଡ୍ କରିକି ରଖିଦେଇଛେ। ଆଉ ଯେନ୍ ଇ ସାଇଡ୍‌ରୁ ଏକ୍ସଟ୍ରା ମଇଦା ସବୁ ରହିଯାଇଛେ, ଇ ମଇଦାକେ ଆମେ ସାଇଡ୍ କରିକି ନେକ୍ସଟ ଟାଇମ୍ ଆମେ ଆଉ ଥରେ ବେଲବାର ଲାଗି ୟୁଜ୍ କରିଦେମା। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେ, ସବୁ କାଜୁ ନିମକି କଟିଂ କରିକି ମୁଇଁ ଏନ୍ତା ପ୍ଲେଟ୍‌ରେ ରଖିଦେଇଛେ ସାଇଡ୍ କରିକି। ଦେଖିପାରୁଥିବେ, ବହୁତ ହି ସୁନ୍ଦର ସେପ୍ ଆସିଯାଇଛେ। ତ ଏନ୍ତା ସେମ୍ ପ୍ରୋସେସରେ ସବୁ ଆପଣମାନେ ବେଲିକି ଏନ୍ତା କଟିଂ କରିଦେବେ। ତ ଚାଲୁନ୍, ଏବେ ମୁଇଁ ପ୍ଲେଟ୍‌କେ ସାଇଡ୍ କରିକି ରଖି ଦଉଛେ। ଆଉ ଇ ସାଇଡ୍‌ରେ ମୁଇଁ ଦେଖେଇ ଦଉଛେ, ଆଉ ଗୁଟେ ବେଲିକି ମୁଇଁ ରେଡି କରିଦେଇଛେ। ଆଉ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେ, ଆଉ ଇ ନିମକିକେ ବି ବେଶୀ ଆପଣମାନେ ମୋଟା ବି ନାଇଁ ରଖିବେ କି ବେଶୀ ପତଳା କରିକି ବି ନାଇଁ ବେଲବେ। ତ ଇନେ ଆପଣମାନେ ଭିଡିଓରେ ଦେଖିକି ଜାନି ପାରୁଥିବେ, ମିଡିୟମ୍ ଥିକ୍ ରଖିବେ ଆପଣମାନେ। ତ ଚାଲୁନ୍, ଏବେ ଆମେ କାଟିଦେମା। ତ କାଣା କରବେ? ତ ସାଇଡ୍‌ରୁ ଭଲସେ ଏନ୍ତା ଚାରିଆଡ଼ୁ କାଟିଦେବେ। ତ ଦେଖିପାରୁଥିବେ, ଏନ୍ତା ସାଇଡ୍‌ରୁ ମୁଇଁ ସବୁ କାଟି ଦେଇଛେ। କାଟି ଦେଇ ସାରଲା ପରେ ମୁଇଁ ସାଇଡ୍ କରିକି ରଖିଦେଇଛେ। ସେ ମଇଦାକେ ଆମେ ବିଲକୁଲ ବି ୱେଷ୍ଟ ନାଇଁ କରୁ। ସେକେଣ୍ଡ ଟାଇମ୍ ଆମେ ୟୁଜ୍ କଲା ବେଲେ ସେ ମଇଦାଟା ଆମେ ୟୁଜ୍ କରିଦେମା। ତ ଏବେ ଆମେ କାଣା କର୍ମା, ଛୁରୀ ସାହାଯ୍ୟରେ କାଟିଦେମା। ତ ଦେଖିପାରୁଥିବେ, ମୁଇଁ ଇ ନିମକିଟା ସ୍କୋୟାର ସେପ୍‌ରେ ରେଡି କରୁଛେଁ। ଏନ୍ତା ଛୋଟ ଛୋଟ ସାଇଜରେ ଆପଣମାନେ ଏନ୍ତା କାଟିଦେବେ। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ସ୍କୋୟାର ସେପ୍‌ର ନିମକି ବି କାଟିକି ମୁଇଁ ରେଡି କରିଦେଇଛେଁ। ଦେଖିପାରିଲେ ନା, ଦୁଇ ପ୍ରକାର ବହୁତ ହି ସୁନ୍ଦର ନିମକିର ସେପ୍‌ଟା ମୁଇଁ କାଟିକି ଇନେ ଆପଣମାନକେ ଦେଖେଇ ଦଉଛେଁ। ଏନ୍ତା ସେମ୍ ପ୍ରୋସେସରେ ଆପଣମାନେ ରେଡି କରିପାରବେ କାଟିକି। ତ ଇନେ ମୁଇଁ ଆପଣମାନକେ ପ୍ଲେଟ୍‌ରେ ଦେଖେଇ ଦଉଛେଁ, କାଜୁ ନିମକି କଟିଂ କରିକି ବି ରେଡି କରିଦେଇଛେଁ, ସ୍କୋୟାର ସେପ୍‌ର ନିମକି ବି କାଟିକି ମୁଇଁ ରେଡି କରିଦେଇଛେଁ। ଆଉ ଏନ୍ତା ପ୍ଲେଟ୍‌ରେ ରଖଲା ବେଲେ ବିଲକୁଲ ବି ତାର ଉପରେ ତାର ଉପରେ କରିକି ନାଇଁ ରଖିବେ, ଏନ୍ତା ଛାଡ଼ି ଛାଡ଼ିକି ଆପଣମାନେ ନିମକିଟା ରଖିଦେବେ। ତ ଏବେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ ଆଉ ତେଲ୍ କଢ଼େଇ ବି ମୁଇଁ ଗରମ ହେବା ଲାଗି ରଖିଦେଇଥିଲି। ତ ମନେ ରଖିବେ ଆପଣମାନେ, ତେଲ୍‌କେ ବିଲକୁଲ ବି ହାଇ ଫ୍ଲେମ୍‌ରେ ଗରମ ନାଇଁ କରବେ, ଲୋ ଟୁ ମିଡିୟମ୍ ମଝିରେ ରଖିକି ଆପଣମାନେ ତେଲ୍‌କେ ଗରମ କରବେ। ତ ଗୁଟେ ନିମକି ଏନ୍ତା ମୁଇଁ ଡ୍ରପ୍ କରିକି ତେଲ୍‌ରେ ଦେଖେଇ ଦଉଛେଁ, ଆପଣମାନେ ଦେଖିକି ଜାଣିପାରୁଥିବେ, ଟିକେ ଟିକେ ବବଲ୍ସ ଆସୁଛେ। ବାସ୍ ଏତ୍କି ହିଁ ଗରମ ରହବାର ଦରକାର। ଆଉ ବିଲକୁଲ ବି ହାଇ ଫ୍ଲେମ୍‌ରେ ନିମକିଟା ଆପଣମାନେ ନାଇଁ ଛାଣବେ। ଏବେ ଆମେ କେୟାରଫୁଲି ଗୁଟେ ଗୁଟେ ନିମକି ସବୁ ଡ୍ରପ୍ କରିଦେମା ତେଲ୍‌ରେ। ତ ସବୁ କାଜୁ ନିମକି ସବୁ ମୁଇଁ ଡ୍ରପ୍ କରିଦେଇଛେଁ ତେଲ୍‌ରେ, ଦେଖିପାରୁଥିବେ ଆପଣମାନେ। ଆଉ 1 ମିନିଟ୍ ପାଖାପାଖି ବିଲକୁଲ ବି ଟଚ୍ ନାଇଁ କରବି। ଆଉ 3ରୁ 4 ମିନିଟ୍ ପରେ ମୁଇଁ ଆପଣମାନକେ ଇନେ ଦେଖେଇ ଦଉଛେଁ। ପୁରାପୁରି ଧ୍ୟାନ ଦେବେ, ଲୋ ଟୁ ମିଡିୟମ୍ ମଝିରେ ରଖିଦେଇଛେଁ ମୁଇଁ ଫ୍ଲେମ୍‌କେ। ଲୋ ଫ୍ଲେମ୍‌ରେ ଆପଣମାନେ ଏ ପ୍ରୋସେସ୍‌କେ କରବେ। ତ ଇନେ ଦେଖିପାରୁଥିବେ, ହାଲକା ହାଲକା ନିମକିରେ ଟିକେ କଲର୍‌ଟା ଚେଞ୍ଜ ହେଇଯାଇଛି। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, 6ରୁ 7 ମିନିଟ୍ ପାଖାପାଖି ହେଇଯାଇଛି ଆଉ ନିମକିର କଲର୍‌ଟା ବି ଚେଞ୍ଜ ହେଇଯାଇଛି। ଦେଖିକି ଆପଣମାନେ ଜାଣିପାରୁଥିବେ, ବହୁତ ହି ବଢ଼ିଆ ନିମକି ରେଡି ହେଇଯାଇଛି। ଆଉ ମନେ ରଖିବେ ଆପଣମାନେ, ଫ୍ଲେମ୍‌କେ ବିଲକୁଲ ବି ହାଇ ଫ୍ଲେମ୍ ନାଇଁ କରବେ, ଲୋ ଟୁ ମିଡିୟମ୍ ମଝିରେ ରଖିଦେବେ ଫ୍ଲେମ୍‌କେ, ନହେଲେ ଲୋ ଫ୍ଲେମ୍‌ରେ ଆପଣମାନେ ଇ ନିମକିଟା ରେଡି କରବେ। ତ ବହୁତ ହି ବଢ଼ିଆ ଖାସ୍ତା ନିମକି ରେଡି ହେବା, ଖାଇବାର ଲାଗି ବି ବଢ଼ିଆ ଲାଗବା। ଏନ୍ତା ସେମ୍ ପ୍ରୋସେସ୍‌ରେ ସବୁ କାଜୁ ନିମକି ସବୁ ରେଡି କରିଦେମା। ତ କାଜୁ ନିମକିକେ ମୁଇଁ ସାଇଡ୍ କରିକି ରଖିଦେଇଛେଁ। ଏବେ ମୁଇଁ ଆପଣମାନକେ ଇନେ ଦେଖେଇ ଦଉଛେଁ, ସ୍କୋୟାର ସେପ୍‌ର ନିମକିଟା ବି ଆମେ ଛାଣିକି ରେଡି କରିଦେମା। ତ ଏନ୍ତା କେୟାରଫୁଲି ଆପଣମାନେ ଡ୍ରପ୍ କରିଦେବେ ଗୁଟେ ଗୁଟେ। ଆଉ 1ରୁ 2 ମିନିଟ୍ ପାଖାପାଖି ବିଲକୁଲ ବି ଟଚ୍ ନାଇଁ କରବେ। ତ ଇନେ 4ରୁ 5 ମିନିଟ୍ ପାଖାପାଖି ହେଇଯାଇଛେ। ଆଉ ଉଲ୍ଟା ପୁଲ୍ଟା କରିକି ଚାରିଆଡ଼ୁ ପୁରା ବହୁତ ହି ବଢ଼ିଆ କଲର୍ ପଲେଇ ଆସିଛେ, ଦେଖିପାରୁଥିବେ ଆପଣମାନେ। ତ ଇ ନିମକିଟା ବି ରେଡି ହେଇଯାଇଛେ। ଏନ୍ତା ସେମ୍ ପ୍ରୋସେସ୍‌ରେ ସବୁ ନିମକିଟା ଆପଣମାନେ ବି ଛାଣିକି ରେଡି କରିଦେବେ। ତ ତ ଚାଲୁନ୍, ଇ ନିମକିକେ ବି ମୁଇଁ ତେଲରୁ ବାହାର କରିକି ସାଇଡ୍ କରିକି ରଖିଦଉଛେଁ। ତ ଦେଖିପାରିଲେ ନା, ସବୁ ନିମକି ଇନେ ମୁଇଁ ଛାଣିକି ରେଡି କରିଦେଇଛେଁ। ଆଉ ବହୁତ ହି ଇଜିଲି ଆପଣମାନେ ବି ଘରେ ଇ ନିମକି ରେଡି କରିକି ଇଭିନିଂ ସମୟରେ ଚା ସାଙ୍ଗେ ଏନ୍ଜୟ କରିପାରିବେ। ଆଉ ନିମକି ସବୁ ଟିକେ ଥଣ୍ଡା ହେଇ ସାରିଲା ପରେ ଆପଣମାନେ ଏୟାରଟାଇଟ୍ କଣ୍ଟେନରରେ ଷ୍ଟୋର କରିକି ବି ଆପଣମାନେ ରଖିକି ଏନ୍ଜୟ କରିପାରିବେ। ତ ଦେଖିପାରିଲେ ନା, ବହୁତ ହି ସୁନ୍ଦର ନିମକି, ଖାସ୍ତା ନିମକି ରେଡି ହେଇଯାଇଛି। ଦେଖବାର୍ ଲାଗି ବି ବହୁତ ହି ସୁନ୍ଦର ଲାଗୁଛେ, ଖାଇବାର୍ ଲାଗି ବି ବହୁତ ହି ସୁଆଦିଆ। ତ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେ, ଦୁଇ ପ୍ରକାରର ଖାସ୍ତା ନିମକି ରେଡି ହେଇଯାଇଛି। ତ ଆଶା କରବି ଆଜିର ଏଇ ଖାସ୍ତା ନିମକିର ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେଇଥିବା। ଆପଣମାନେ ବି ଏଇ ପ୍ରୋସେସରେ ବନେଇକି ଏନ୍ଜୟ କରୁନ୍। ରେସିପି ଯଦି ଆପଣମାନକୁ ପସନ୍ଦ ହଉଛେ, ତାହେଲେ ଲାଇକ୍, ସେୟାର, କମେଣ୍ଟ କରବାର୍‌କେ ବିଲକୁଲ ବି ନାଇଁ ଭୁଲବେ। ତ ଚାଲୁନ୍, ଆପଣମାନେ ବି ଇ ନିମକିର ରେସିପି ବନେଇକି ଇଭିନିଂ ସମୟରେ ଚା ସାଙ୍ଗେ ଏନ୍ଜୟ କରୁନ୍। ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.